Welcome to my vlog. ମୋର୍ ଅଲ୍ ଏକ୍ସପ୍ଲୋର ଚ୍ୟାନେଲକେ ମୋର୍ ସାଙ୍ଗମାନକୁ ଦିଲ୍ ନୁ ସ୍ୱାଗତ କରୁଛେଁ। ଘି କୁଆରୀ, ମନ୍ଦାର ଫୁଲ୍, ମନ୍ଦାର ଫୁଲର ପତର୍, ମେସିଙ୍ଗା ପତର୍ ନେଇକରି ମୁଇଁ କାଣା ବନଉଛେଁ, ଭିଡିଓରେ କଣ୍ଟିନ୍ୟୁ ରହୁନ୍, ଜାନି ପକାବେ। ମୁଇଁ ବନଉଛେଁ ନଡ଼ିଆ ତେଲରେ ଇ ସବୁ ମିକ୍ସ କରି କରି ପରଫେକ୍ଟ ହେୟାର ଲାଗି ଗୁଟେ ଅଏଲଟେ। ଆର୍ ଇ ଜିନିଷ୍ ଆପଣମାନେ ବି ବନଉନ୍, ହପ୍ତାକ ଥରେ କି ଦିଥର ୟୁଜ୍ କରୁନ୍। ୟୁଜ୍ କଲା ପରେ ହେୟାର ୱାଶ କଲେ ବି ଚଲସି, ନା ହେଲେ ବି ଚଲସି। ବାକି ବହୁତ ହି ପରଫେକ୍ଟ ବନସି, ଆଉ ହେୟାର ଲାଗି ତ ପୁରା ପରଫେକ୍ଟ। ଆର୍ ଏଟା କଢ଼େଇରେ ନେଇଗଲି, ତେଲ୍ ଦେଇଦେଲି, ତାର ସାଙ୍ଗେ ଇ ସବୁକେ ଦେଇଦେଲି, ମନ୍ଦାର ଫୁଲ୍, ମନ୍ଦାର ଫୁଲର ପତର୍, ମେସିଙ୍ଗା ପତର୍ ଆର୍ ଘି କୁଆରୀ। ବାସ୍, ଏତ୍କି ଜିନିଷ୍ ପକେଇଦେବି ଆଉ ତାହାକେ ଫୁଟବାର୍ ଲାଗି ମିନିମମ୍ ଲୋ ଫ୍ଲେମ୍ରେ 15 ମିନିଟ୍, ହାଇ ଫ୍ଲେମ୍ରେ 10 ମିନିଟ୍ ଛାଡ଼ିଦେବି। ପୁରା ପୁଡ଼ପୁଡ଼ା ହେଇଯିବା, ପୁରା ପରଫେକ୍ଟ ହେଇଯିବା। ଆଉ ତାର୍ ପରେ ତାହାକେ 5-6 ଘଣ୍ଟା ହେନ୍ତେ ଛାଡ଼ି ଦେଇଥିବେ। ତାର୍ ପରେ କେନ୍ସି ଡବାରେ ଭରବେ। ଦେଖବେ, ଇ ତେଲ୍ ଯେତେବେଲେ ବନୁଥିସି, ତେଲ୍ କଲର୍ ଆମର୍ ଆକ୍ଚୁଆଲିରେ ହ୍ୱାଇଟ୍ ଥିସି। ଯେତେବେଲେ ବନି ବୁନା ସାରବା, ତେଲର କଲର୍ ପୁରା ଚେଞ୍ଜ ହେଇତେ ଯାଏସି, ମନେକର ଗ୍ରୀନ୍ ଗ୍ରୀନ୍ ହେସି। ଆରୁ ଇତୁ ଜନା ଯାଏସି କି ଇଟା ସବୁ ତେଲରେ ମିକ୍ସ ହଉଛେ ବୋଲି। ଆର୍ ଆପଣମାନେ ଯଦି ନୁହେଁ ବନନ୍ ଏନ୍ତା ତେଲ୍, ତ ଘିନଲା ତେଲ୍ କାଏଁ ୟୁଜ୍ କରୁଛନ୍? ଏନ୍ତା ତେଲ୍ ବନଉନ୍ ଆର୍ ଘରେ ହିଁ ୟୁଜ୍ କରୁନ୍। ଆର୍ ଇଟା ବହୁତ ଭଲ୍ ଜିନିଷଟେ। ଆର୍ ଏନ୍ତାଟା ବେଶୀ ଟାଇମ୍ ନାଇଁ ଲାଗେ, ଥରେ ବନାବେ, ମାସେ ପୁରା ୟୁଜ୍ କରବେ। ଆଉ ମୁଇଁ କରସି ତ ଆପଣମାନଙ୍କୁ ବି ସେୟାର କରବାର୍ କେ ମୁଇଁ କାଏଁ ଯେ ଭୁଲମି କହ ତ? ମୋର୍ ଭିଡିଓ ଭଲ୍ ଲାଗୁଥିଲେ ମୋର୍ ଚ୍ୟାନେଲକେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ କରବାରଟା ନାଇଁ ଭୁଲବେ। ଜୁହାର।